ହଁ, ମ୍ୟାପ୍ ତମେ ଦେଖିଦିଅ ଖାଲି। ମ୍ୟାପ୍ ପୁରା ସିଧା ଦେଖେଇଛେ, ବାକି ଦେଖ ସିଧାରେ କାଣା ଅଛେ ଏଇଟା ଦେଖ। ଇ ରାସ୍ତା ଗଲା ଆମେ ପାତାଳ ଶ୍ରୀକ୍ଷେତ୍ର ଯିମା। ଆଉ ଇ ରାସ୍ତା ଯେନ୍ ଅଛେ, ଏଇଟା ହେଲା ଦେବଝରଣକୁ ରାସ୍ତା, ହେଲା। ଦେଖ, ପୁରା ଖାଲି ଗେଟି ମାନେ ଗିରି ଯେ ଭାଇ, ଇଟା ମାନେ ଯେ ମାରି ଦେମୁ ବୋଇଲେ ଖାଲି ପାଦେ ପୁରା ଇଟା ହେବା। ସେଟା ଲେଖା ହେଇଛେ 800 ମିଟର। ଇଆଡ଼େ ଗଲା ଜଗନ୍ନାଥ ମହାପୁର ପାଖେ ଯିମା। ଆଉ ଏଇ ଯେନ୍ ତଲକେ ଗୁଟେ ରାସ୍ତା ଅଛେ, ଇ ରାସ୍ତା, ଏପଟେ ଯେନ୍ ପୁରା ସିଧା ରାସ୍ତା ତଲକେ ଅଛେ ଏଇଟା, ଇଆଡ଼େ ଗଲେ ଝରଣାକେ ଯିମା। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ କହେବା ଅବସ୍ଥା ନାଇଁନ। ଦେଖ ୟାର। ଭିଉ ଦେଖ କେନ୍ତା ଲାଗୁଛେ ଭିଉ। ଏନ୍ତା କିଛି ରାସ୍ତା ଦେଇକିରି ଆଇବ ମୋର୍ ଭାଇ ଏଇଟା ହେଲା, ସେ ରାସ୍ତା ସାଳୁ ପୁରା ଆଇଲୁ ରାସ୍ତା ଦେଇକିରି ଏଇଟା। ଦେଖ, ବର୍ତ୍ତମାନ ସେ ତଲକେ ଯିମା, ଚାଲ। ମୁଇଁ ବି ବର୍ତ୍ତମାନ ଯିମି। ଗୁମ୍ଫାକେ ପଳେଇ ଆସଲୁ ଭାଇ। ଫାଇନାଲି ଡେଷ୍ଟିନେସନକେ ପହଞ୍ଚିଲା। ୟାର, କି ଖୁଶ ଲାଗୁଛେ, କି ଖୁଶ ଲାଗୁଛେ ନା, ଦିଲକେ ପୁରା ସୁକୁନ ମିଲି ଯାଉଛି। ଦେଖ ମୋର୍ ଭାଇ, ଜୟ ଜଗନ୍ନାଥ ପ୍ରଭୁ। ହାଇ ଫ୍ରେଣ୍ଡସ୍, ସମସ୍ତେ ଜାନିଥିବ ଶ୍ରାବଣ ମାସର ଆଜି ଲାଷ୍ଟ ସୋମବାର। ମୁଇଁ ଦେଖୁଛ ବୋଲବମ୍ ଡ୍ରେସ୍ରେ ବର୍ତ୍ତମାନ ଅଛେଁ ତାଲି। ଆଉ ଫାଷ୍ଟ ଆମେ ଯେନ୍ ଯାଇଥିଲୁ ବିନକା ପାପକ୍ଷ, ସେନେ ବର୍ତ୍ତମାନ ପାନି ଫାନି ରୋକଲୁ, ମହାଦେବଙ୍କ ଦର୍ଶନ କଲୁ, ବହୁତ ଶାନ୍ତି ମିଲଲା। ସେକେଣ୍ଡ ଫିରଲା ବେଲକେ ମା ମେଟାକାନି ରାସ୍ତାରେ ପଡ଼ଲା, ସେନେ ବି ମନ୍ଦିର ଭିତରେ ଗଲୁ, ସେନେ ବି ଦର୍ଶନ କଲି, ଦେଖିଥିବ ସମସ୍ତେ। ଆଉ ତିନରେ ବର୍ତ୍ତମାନ ଆମେ ଯାଉଛୁ ଗୋଟେ ଆମର ଉଲୁଣ୍ଡା ପାଖେ ଗୋଟେ ବାଘପାଲି ଗାଁ ଅଛେ, ଯେନ୍ଟା କି ଭିତରେ ଗୋଟେ ୱାଟରଫଲ୍ ଅଛେ, ଯେନ୍ଟା କି ଦେବଝରଣ। କେତେ ଲୋକ ଦେଖିଥିବ, କେତେ ଲୋକ ସାୟଦ ନାଇଁ ବି ଦେଖିଥିବ। ତ ଯେନ୍ମାନେ ନାଇଁ ଦେଖି, ବ୍ଲଗ୍ରେ ସମସ୍ତେ ବନି ରୁହ। ବର୍ତ୍ତମାନ ଆମେ ସେନକେ ଯାଉଛୁ ବୁଲି ୱାଟରଫଲ୍କେ, ମସ୍ତ ବହୁତ ସାରା ଏନ୍ଜୟ କର୍ମା, ମସ୍ତ ଭଲ୍ ଲାଗ୍ବା, ଗଧା ପଧା କର୍ମା ପୁରା। ସମସ୍ତେ ବ୍ଲଗ୍ରେ ବନି ରୁହ, ବହୁତ ମଜା ଲାଗ୍ବା, ଗଧା ପଧା ବି କର୍ମା। ଆଉ ଯେନ୍ମାନେ ନାଇଁ ଦେଖି ଭିଡ଼ିଓ, ଯେନ୍ମାନେ ଦେବଝରଣ ନାଇଁ ଦେଖି, ସମସ୍ତେ ଆସ, ବୁଲାବୁଲି କର ମସ୍ତ। ଆଉ ଆମେ ବି ତ ନାଇଁ ଦେଖି, ଆମେ ବି ଯାଉଛୁ, ଫାର୍ଷ୍ଟ ଟାଇମ୍ ଯାଉଛୁ। ତ ଚାଲ ଯିମା, କେନ୍ତା କାଣା ଅଛେ, ତାର ନଜାରା ଦେଖମା, ତାର ଭିଉ ଦେଖମା, ଗଧା ପଧା ବହୁତ ସାରା କର୍ମା। ଥଣ୍ଡା ହେଲା ବୋଲେ ଆର୍ ଦିନ ପଡ଼ିଥିମା ଖଟେ, ଲେକିନ୍ ବୁଲାବୁଲି ଆଭେଲେବୁଲ୍। ତ ଚାଲ, ବର୍ତ୍ତମାନ ମାଡ଼ି ଯିମା, ଆଉ ଗଧା ପଧା ଷ୍ଟାର୍ଟ କର୍ମା, ରହି ନାଇଁ ହୁଏନ। ଚାଲ, ଚିଙ୍ଗ ଟପାକ ଟମ୍ ଟମ୍। ଦେଖ ମୋର୍ ଭାଇ, ଇଟା ମ୍ୟାପ୍ ରାସ୍ତା ହେଲା। ଦେଖ ତ ମ୍ୟାପ୍ ଟିକେ ଦେଖୁଁ, ଏ ଦେଖ ମ୍ୟାପ୍। ମ୍ୟାପ୍ରେ ସର୍ଚ୍ଚ କରିକି ଯାଉଛୁଁ, ପ୍ରକୃତରେ ମ୍ୟାପ୍ ଦେଖେଇଛେ ପୁରା ସିଧା। ଦେଖ, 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 ମ୍ୟାପ୍ ତମେ ଦେଖିଦିଅ ଖାଲି। ମ୍ୟାପ୍ ପୁରା ସିଧା ଦେଖେଇଛେ, ବାକି ଦେଖ ସିଧାରେ କାଣା ଅଛେ ଏଇଟା ଦେଖ। ଦେଖ, ଏ ସିଧା ଯଦି ଆମେ ଯିମୁ, କେନ୍ ଆଡ଼ୁ ଯିମୁ ଯଦି ଭାବ, ଆର୍ ମ୍ୟାପ୍ ବି ଟିକେ ଦେଖ, ମ୍ୟାପ୍ ଦେଖ। ହେଲା, ଦେଖ ମ୍ୟାପ୍। କାଣା କହେବ ମୋର୍ ଭାଇ, ଏଇଟା ମ୍ୟାପ୍ ରାସ୍ତା ଏନ୍ତା ଦେଖାବା ଏଇଟା ଯେ, ମ୍ୟାପ୍ ଭିତରେ ଆମେ କେନ୍ତା ଯିମୁ କହ ଖାଲି। ହେଥିଲାଗି ମୋର୍ ଭାଇ ମାନେ, ମ୍ୟାପ୍ର ଭରସାରେ କେବେ ନା ରହେବ, ନାହେଲେ ଏଇ ଗୁଲଗୁଲା ଆମ ଲେଖାନ୍ ପରିସ୍ଥିତି ପୁରା ହେବା। ଦେଖ, ଏନ୍ତା ରାସ୍ତା ପୁରା ଦେଖାଲା ଆମକୁ ଗୁଟେ ମ୍ୟାପ୍ରେ ଯିବାର୍ ଲାଗି। ବାକି ରାସ୍ତାରେ ତଲିଆଡ଼େ ବି ଅଛେ, ହେଲା, ରାସ୍ତାରେ ତଲିଆଡ଼େ ବି ଅଛେ, କିନ୍ତୁ ଆମକୁ ଦେଖେଇଛେ ଏଇ ରାସ୍ତା ଏଇଟା। କାଁ କରବ ଭାଇ, ମ୍ୟାପ୍ର ଏନ୍ତା ହେସି ଏଇଟା। ବାକି ଭିଉ ତ ପୁରା ମସ୍ତ ଅଛେ, ପୁରା ଏଇ ସାଇଡ଼୍ରେ ଦେଖିପାରୁଥିବ ଭିଉ କେନ୍ତା ଅଛେ, ପୁରା ମସ୍ତ ଲାଗୁଛେ। ତ ପାଖାପାଖି ପହଞ୍ଚି ଗଲୁନ ଆମେ। ଆଉ ଏଇ ପଟିଆ ଗଲେ ଆମେ ଶ୍ରୀକ୍ଷେତ୍ର, ପାତାଳ ଶ୍ରୀକ୍ଷେତ୍ର ଯିମା। ଏ ରାସ୍ତାରେ ଅଛେ, ଦେଖିପାରୁଥିବ, ଏଇ ରାସ୍ତାରେ ଗଲେ ଆମେ ପାତାଳ ଶ୍ରୀକ୍ଷେତ୍ର ଯିମା। ଆଉ ଏଇ ରାସ୍ତା ଯେନ୍ ଅଛେ, ଏଇଟା ହେଲା ଦେବଝରଣକୁ ରାସ୍ତା, ହେଲା। ଏପଟେ ଗଲେ ଆମେ ଦେବଝରଣକେ ଯିମା, ଆଉ ଏପଟେ ଗଲେ ଆମେ ପାତାଳ ଶ୍ରୀକ୍ଷେତ୍ରକେ ଯିମା। ତ ଆମକୁ ପାତାଳ ଶ୍ରୀକ୍ଷେତ୍ରକେ ଯିବାର ନାଇଁନ, ଆମକୁ ଦେବଝରଣକେ ଯିବାର ଅଛେ। ଇଆଡ଼େ ଯିମା, ଗଧା ପଧା କର୍ମା। ସେନେ ଅଛେ, ମୁଇଁ ତମକୁ ଦେଖଉଛେ, ଏନେ ମ୍ୟାପ୍ ବି ଅଛେ, ହେଲା, ମୁଇଁ ତମକୁ ଦେଖେଇ ଦଉଛେ। ଦେବଝରଣକେ ରାସ୍ତା ଅଛେ ଏପଟେ, ହେଲା, ଆଉ ପାତାଳ ଶ୍ରୀକ୍ଷେତ୍ର ବାଘପାଲି ହାଡ଼େ ରାସ୍ତା ଅଛେ, ସେପଟେ ବି ଅଛେ। ଦେଖ, ଶ୍ରୀ ଶ୍ରୀ ପାତାଳୀ କ୍ଷେତ୍ର କୋଟ ସମଲେଇ ପୁରା ଦେଖେଇଛେ, ସେପଟେ ପୁରା ପାତାଳୀର ଲାଗି ରାସ୍ତା ଏପଟେ ଏଇନା ଦେଖେଇଛେ। ଦେଖ, ଏ ଦେଖ, ଶ୍ରୀ ଶ୍ରୀ ପାତାଳୀ କ୍ଷେତ୍ର କୋଟ ସମଲେଇ। ଏଇଟା ହେଲା, ସେପଟେ ଯିମା, ହେଲା, ସେପଟେ ଯିବାର ଲାଗି ହେଲା, ପାତାଳୀ ଶ୍ରୀକ୍ଷେତ୍ରକେ ସେପଟେ ଯିବା, ଆଉ ଏପଟେ ଦେବଝରଣକେ। ଏଇନେ ପୁରା ଏନ୍ତା ରାସ୍ତା ହେଇକରି ଅଛେ, ଦେଖ, ଏନ୍ତା ରାସ୍ତା ହେଇକରି ଅଛେ। ସିଧା ଯଦି ଯିବ ବୋଲେ ତମେ ପାତାଳୀ ଜଗନ୍ନାଥ ଯିବ, ଆର୍ ଏପଟକେ ଯିବ ବୋଲେ ତମେ ଦେବଝରଣ ଯେନେ ୱାଟରଫଲ୍ ଅଛେ, ଆମେ ଯେନ୍କି ଯାଉଛୁ। ତ ଚାଲ, ଇନୁ ବହୁତ କମ୍ ରାସ୍ତା, 2 କିଲୋମିଟର ସାୟଦ। ଯିମା, ଚାଲ। ତ ଦେଖିପାରୁଥିବ, ଏଇ ଜାଗାରେ ସବୁ ବାଇକ୍ ମାନେ ରଖୁଛନ୍, କାଏଁ ବୋଇଲେ ଆଗକେ ପୁରା ବାଇକ୍ ଆଉ ଯାଇ ନା ହୁଏ, କ୍ଲୋଜ୍ ଅଛେ ପୁରା। ଯେନେ ଚାଲତି ରାସ୍ତା ଖାଲି ଅଛେ, ମାନେ ଗୁଟେ ମଣିଷ ଖାଲି ଚାଲିକି ଯାଇ ପାରବା, ବାକି ବାଇକ୍ ମାନେ ଆଗକେ ଚଢ଼ି ହିଁ ନାଇଁ ପାରେ। ସେଥିଲାଗି ସମସ୍ତେ ଦେଖ ବାଇକ୍ ମାନେ ଏଇ ଜାଗାରେ ରଖିକିରି ଯାଉଛନ୍। ଦେଖ, ପୁରା ସବୁଆଡ଼େ ବାଇକ୍ ଅଛେ। ବାକି କନଫ୍ୟୁଜ୍ ହେଇଯିବ, ସେ ଉପରେ ବି ଘର ଅଛେ, ହେଲା, ମୁଇଁ ତମକୁ ଦେଖଉଛେଁ, ସାୟଦ କ୍ୟାମେରା ନାଇଁ ଦିଶେ, ହେଲା, ସେ ଉପରେ ବି ଘର ଅଛେ। ବାକି ଉପରେ ଯେନ୍ ଘର ଅଛେ, କେନ୍ତା କରି ଆନା ଜାନା କରୁଛନ୍ ଭାଇ। ତ ଚାଲ ବର୍ତ୍ତମାନ ଉପରକେ ଯିମା, ଚାଲତି ରାସ୍ତା ତ ଅଛେ, ବାଇକ୍ ଫାଇକ୍ କିଛି ଯାଏ ନାଇଁ। ତ ତ ଆମେ ପୁରା ଖାଲି ପାଦେ ଅଛୁଁ, ଦେଖିପାରୁଥିବ, ପୁରା ଖାଲି ପାଦେ ଅଛୁଁ। ବାକି ରାସ୍ତା ପୁରା କାଣା କହେଁ ଭାଇ, ରାସ୍ତା ଯେନ୍ତା ଅଛେ, ମୁଇଁ ତମକୁ ଦେଖଉଛେଁ, ରାସ୍ତା ଦେଖବ। ଆଗେ ଯେ ଅଛେ ରାସ୍ତାଟା ଦେଖ, ପୁରା ଖାଲି ଗେଟି ମାନେ ଗିରି ଯେ ଭାଇ, ଇଟା ମାନେ ଯେ ମାଡ଼ି ଦେମୁ ବୋଇଲେ ଖାଲି ପାଦେ ପୁରା ଇଟା ହେବା। ଫିର୍ ବି ମୁଇଁ ଆଇଛେଁ, କାଏଁଥିଲେ ବୋଇଲେ ନାଇଁ ଦେଖି ଜାଗାଟେ, ଦେଖବାର୍ ଲାଗି ଖାସ୍ କରି ଆମେ ଆଇଛୁଁ, ହେଲା। ବାକି ବ୍ଲଗ୍ରେ ସମସ୍ତେ ବନି ରୁହ, ତ ଲାଇକ୍ କର, ଗୋଟେ କର, ତାକି ଆମକୁ ବି ମୋଟିଭେସନ୍ ମିଲବା ବ୍ଲଗ୍ ବନାବାର୍ ଲାଗି। ଦେଖ, ପୁରା ପଥର ଫଟେଇକିରି ରାସ୍ତା ବନା ହେଇଛେ, ହେଲା। ତ ତମେ ଖାଲି ପାଦେ ଯିବ ଯେ ଏଇଟା ଭାଇ ପୁରା ଗୋଡ଼ ବହୁତ ପେନ୍ ହଉଛେ। ତ ମୋର୍ ଭାଇ, ରାସ୍ତା ଦେଖ, ରାସ୍ତା ପୁରା ପଥରକେ ଚିରିକିରି ରାସ୍ତା ବନା ହେଇଛେ। ପଥର ପୁରା ଫଟେଇକି ଦେଖ ରାସ୍ତା। ଦେଖ, ଆମେ ଏଇ ରାସ୍ତା ଦେଇକିରି ଯିମୁ। ଏଇ ରାସ୍ତା ଦେଇକିରି ସାହା ଭିତରକେ ପୁରା ଯିବାର ଅଛେ। ସେପଟେ ଝରଣା ଅଛେ, ସେପଟେ ଆମେ ପୁରା ଭିତରକେ ଯିବାର ଅଛେ। ତ ଚାଲ ଯିମା, ଏନ୍ତା କିଛି ଅଛେ ତାର ଭିଉ, ହେଲା। ପାଣି ଛିଟିଆ ନାଇଁ ଯେ ଫେରି। ହଁ, ଠିକ୍ ଅଛି। ଦେଖ ମୋର୍ ଭାଇ, ଏନର ଭିଉ କିଛି ଏନ୍ତା ଅଛେ, ହେଲା। ବାକି ଗୋଟେ ରାସ୍ତା ମୁଇଁ ତମକୁ ଦେଖଉଛେଁ, ଏ ଯେନ୍ ରାସ୍ତାଟା ସିଧା ଅଛେ, ଏଟା ଜଗନ୍ନାଥ ମହାପୁର ପାଖକେ ଯିବା ରାସ୍ତାଟା, ହେଲା। 800 ମିଟର ସେନେ ଲେଖା ହେଇଛେ, ଦେଖିପାରୁଥିବ ଜଷ୍ଟ ଟିକେ, ଏ ଦେଖ, ସେଟା ଲେଖା ହେଇଛେ 800 ମିଟର। ଇଆଡ଼େ ଗଲା ଜଗନ୍ନାଥ ମହାପୁର ପାଖକେ ଯିମା, ଆଉ ଏଇ ଯେନ୍ ତଲକେ ଗୋଟେ ରାସ୍ତା ଅଛେ, ଏଇ ରାସ୍ତା ଏପଟେ ଯେନ୍ ପୁରା ସିଧା ରାସ୍ତା ତଲକେ ଅଛେ ଏଟା, ଇଆଡ଼େ ଗଲେ ଝରଣାକେ ଯିମା। ତ ଆମେ ପହେଲା ଭାବୁଛୁଁ ଯାଇକିରି ଜଗନ୍ନାଥ ମହାପୁରକେ ଦର୍ଶନ କରିକିରି ଆସ୍ମା, ତାପରେ ଯାଇକିରି ଝରଣାକେ ଯିମା, ଗଧା ପଧା କର୍ମା। କାଏଁ ଝରଣା ତଲେ ଅଛେ, ହେଲା, ଆଉ ମହାପୁରୁ ଯେନ୍ ଉପରେ ଅଛନ୍। ତ ପହେଲା ଆମେ ଯାଉଁ ଉପରକେ ଯିମା। ଲେଖା ହେଇଛେ ମୋର୍ ଭାଇ 800 ମିଟର ଶ୍ରୀମନ୍ଦିର ଲେଖା ହେଇଛେ। ରାସ୍ତା ଏନ୍ତା କିଛି ଅଛେ ଆଡ଼ଟା। ତ ଚାଲ ଉପରକେ ଯିମା। ଚାଲ ଉପରକେ ବର୍ତ୍ତମାନ ଯିମା। ଚାଲ। ଦେଖ ରାସ୍ତା ପୁରା ହଇରାଣ। ଆଉ ଯେନ୍ ଭାଇମାନେ ପୁରା ଫେକ୍ ଫେକ୍ ସବକୁ ପୁରା। ଦେଖ। ହଁ, ଭଲ ଅଛ ତ? ରାସ୍ତା ଭାଇ, ହେନ୍ତା ରାସ୍ତା କିଛି, ଫେର୍ ଖାଲି ପାଦେ ଆମେ ଅଛୁ ନା, ସେଥିର୍ଲାଗି ଆମକୁ ଟିକେ ବେଶୀ ଭିଡ଼ ପଡୁଛେ ଭାଇ। ପୁରା ବହୁତ ଅଥା ଲାଗୁଛେ। ପୁରା ଡାଉନ୍ ହେଇକି ରାସ୍ତାଟା ଅଛେ। ଛାତି ଧଡ଼ଧଡ଼ି ଯାଉଛେ ଭାଇ। All is well. ଜୟ ଜଗନ୍ନାଥ। ତା ଦେଖ ଭାଇ। ଏଟା ଆମର୍ ପିଲାମାନେ ଅଛନ୍ ପୁରା ଫେକ୍ ଫେକ୍ ହେଇକରି, ପୁରା ହାଲିଆ ହେଇକରି ବଉଛନ୍ ଏଟା। କାଁ କରବ ଭାଇ କୁହ? ରାସ୍ତା ଭଗବାନଙ୍କର ଆଶୀର୍ବାଦ ଅଛେ। ଜୟ ଜଗନ୍ନାଥ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ କହେବା ଅବସ୍ଥା ନାଇଁନ ଭାଇ। ଏନ୍ତା ରାସ୍ତା, ପୁରା ରାସ୍ତା ସିଧା ହେଇକରି ଅଛେ ଭାଇ, କହେବାର ଅବସ୍ଥାରେ ମୁଇଁ ନାଇଁନ। ବହୁତ କିଛି କହେବାର୍ ଲାଗି ଚାହିଁଥିଲି, ବଟ୍ ଏତ୍କି ହଇରାଣ ଲାଗୁଛେ ଭାଇ, କାଣା କହେମି। ମୌସମ ଠିକ୍ ରଖିଛେ ଭାଇ, ଝାଲ ବି ବହୁତ ଦଉଛେ। ଫାଇନାଲି ଆସିଗଲୁ ଜଗନ୍ନାଥ ମହାପ୍ରଭୁ ଯେନ୍ ଜାଗାରେ ଅଛନ୍, ଏଇ ଜାଗାରେ ମହାପ୍ରଭୁ ଯେନ୍ ପୂଜା କରାଯାଇଥିଲା। ବର୍ତ୍ତମାନ ଯିମା ଜଗନ୍ନାଥ ମହାପ୍ରଭୁକେ ଦର୍ଶନ କର୍ମା। ଜୟ ଜଗନ୍ନାଥ। ତୁମର ଆଶୀର୍ବାଦ ଥିଲେ ଦୁଃଖ କଷ୍ଟ ସବୁ କିଛି ଭୁଲି ଯିମୁ। ଯେନ୍ ହଇରାଣ ଲାଗୁଛେ, ଥକାନ ଲାଗୁଛେ, ସବୁ କିଛି ଦୂର ହେଇଯିବା। ତ ଚାଲ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କର୍ମା। ତ କିଛି ଅଛେ ମୋର୍ ଭାଇ ଭିଉ, ହେଲା। ଦେଖ। ଭାଇ କେତେ ଝାଲ ଦଉଛେ ଦେଖି ପାରୁଥିବ। ବାକି ଏତ୍କି ହଇରାଣ ଲାଗଲା, ଏତ୍କି ହଇରାଣ ଲାଗଲା, ଆମେ ଉପରକେ ଆସ୍ଲୁ। ବାକି ନାଇଁ କହେସନ୍ କାଁ, ମାନେ ମହାପ୍ରଭୁ ପାଖେ କାଣା ଗୁଟେ ଏନ୍ତା ଗୁଣ ଅଛେ ଯେ ନାଇଁ, ଦେଖିଦେଲେ, ଦର୍ଶନ କରିଦେଲେ, ସବୁ କିଛି ପୁରା ଦୂର ହେଇଯାଏସି। ଗୋଡ଼ ଛାଡିଗଲା ବୋ। ତମର ଦୁଃଖ ଅଛେ, ପରେଶାନୀ ଅଛେ, ଗୋଡ଼ ହାତ ଚିଅଉଛେ, ଜାଣା ବି ହଉଛେ, ମହାପ୍ରଭୁକେ ଦେଖିଦବ ମାନେ ତମର ପୁରା ସବୁ ଥକାନ ଦୂର ହେଇଯିବା। କାଣା ମୋହନୀ ଅଛେ ମହାପ୍ରଭୁ ପାଖେ, ମୁଇଁ ବି ବୁଝି ନାଇଁ ପାରବାର୍ କେ। ବାକି ହେତ୍କି ହଇରାଣ ହେଇକରି ଆସୁଥିଲୁ, ପୁରା ମହାପ୍ରଭୁକେ ଦର୍ଶନ କଲୁ, ପୁରା ଶାନ୍ତି ମିଲଲା ବହୁତ। ପୁରା ଏଇ ଜାଗାରେ ପୁରା ଯେନ୍ ପ୍ରକୃତିର ଦୃଶ୍ୟ ନାଇଁ, ଗନ୍ତାଘର ନାଇଁ ବୋଲସନ୍, ପୁରା ହେନ୍ତା କିଛି ଅଛେ ଏଇ ଜାଗାଟା। ମୁଇଁ ତମକୁ ଦେଖଉଛେଁ, ପଛ ପଟେ ମୋର୍ କେନ୍ତା ଖାଲି ଦୃଶ୍ୟ ଅଛେ, ମୁଇଁ ତମକୁ ଦେଖଉଛେଁ, କେନ୍ତା କିଛି ଭ୍ୟୁ ଅଛେ ମୋର୍ ଭାଇ। ମୁଇଁ ତମକୁ ଦେଖାଲି, ସେ ଜାଗାରେ ମହାପ୍ରଭୁକେ ପୂଜା କରା ହଉଥିଲା। ଆମେ ଗଲା ମହାପ୍ରଭୁକେ ଦର୍ଶନ କଲା, ସେ ଜାଗାରେ ମହାପ୍ରଭୁକେ ପୂଜା କରା ହଉଛେ। ଆର୍ ଏପଟେ ଯେନ୍ଟା ମହାପ୍ରଭୁକେ ଲୁକେଇକି ଯେନ୍ ଜାଗାରେ ରଖିଥିଲେ, ବର୍ତ୍ତମାନ ସେନ୍କେ ବି ଯିମା, ସେଟା ବି ଦେଖମା। ବାକି 144 ବରଷ ପୁରା ପାତାଲ ଭିତରେ ମହାପ୍ରଭୁକେ ଲୁକେଇକି ରଖିଥିଲେ। ତ ସେନ୍କେ ଚାଲ ଯିମା, ବର୍ତ୍ତମାନ ସେନ୍କେ ଯାଇକିରି ଦେଖମା। ବାକି ଗୁଟେ କଥା କହେମି, ମୋର୍ ମୋବାଇଲରେ ବାକି ଚାର୍ଜ ନାଇନ, 15% ଚାର୍ଜ ଅଛେ। ଫିର୍ ବି ତମକୁ ସବୁ ଜିନିଷ ମୁଇଁ ଦେଖାବାର୍ ଲାଗି ଚେଷ୍ଟା କରମି। ଏତ୍କି ଦୁଃଖ କଷ୍ଟ ଗୁଟେ ବ୍ଲଗ ବନଉଛେଁ, ଗୁଟେ ଗୁଟେ ଲାଇକ୍ କରବ ଭାଇ, ଆଉ ସବସ୍କ୍ରାଇବ୍ ଟିକେ ଟିକେ କରବ, ତାକି ଆମକୁ ଗୁଟେ ଶାନ୍ତି ମିଲବା, ସୁକୁନ ମିଲବା। ସମସ୍ତେ ଭିଡିଓକେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ହେଲା। ତ ଚାଲ, ବର୍ତ୍ତମାନ କେନ୍ ଜାଗାରେ ମହାପ୍ରଭୁ ଲୁକେଇକି ରଖିଥିଲେ ଦେଖମା ଆଉ ଦର୍ଶନ କରମା। ଜୟ ଜଗନ୍ନାଥ। ଦେଖ ୟାର, ଭ୍ୟୁ ଦେଖ କେନ୍ତା ଲାଗୁଛେ ଭ୍ୟୁ, ଫୁଲ୍ ଆଡଭେଞ୍ଚର ରେ ଭାଇ। ହେଲା, ଦେଖ, ମାନେ ଏଟା ସେ ପ୍ରକୃତିର ଗନ୍ତାଘର ନା କୁହାଯାଏ ସେଇଟା, ସେଟା ପ୍ରକୃତିର ଦୃଶ୍ୟର ଅବସାଦ ନାଇଁ, ଏତେ ଦେଖୁଥିଲେ ନୂଆ ଦିଶା ଥାଇ। ଦେଖ କେନ୍ତା ଲାଗୁଛେ ଖାଲି ଜାଗାଟା। ପୁରା ଟିପିକି ପୁରା ପଳେଇ ଆଇଲୁ ଆମେ। ତଲେ ଥାଇକିରି ଭାବୁଥିଲୁ ଯେ ହେତି ଟିପିକି ଲୋକ୍ ଯାଉଛନ୍ କେନ୍ତି, ବାକି ପଳେଇ ଆଇଲୁ ଫାଇନାଲି ଟିପିକି ଆମେ। ଭାଇ, ଗୁମ୍ଫାଟା ତଲେ ଅଛେ, ଭାଇମାନେ ଗଲେ ନା, ମୁଇଁ ନାଇଁ ଯିବାର ତଲେ। ଦେଖ କେନ୍ତା ଲାଗୁଛେ ଖାଲି ଜାଗାଟା। ଇନକେ ଆଇଲେ ବାକି ଚା ଲେଖା ନା ଲାଗେ। ଦେଖ ଏନ୍ତା କିଛି ଅଛେ ଦୃଶ୍ୟ। ଆମେ କେନ୍ ଜାଗାରେ ଠିଆ ହେଇଥିଲୁ, ମୁଇଁ ତମକୁ ଦେଖେଇ ଦଉଛେଁ, ଦେଖବ। କ୍ୟାମେରାରେ ଦିଶବା କି ନାଇଁ ଡାଉଟ୍ ହେ, ଫିର୍ ବି ଚେଷ୍ଟା କରୁଛେଁ ତମକୁ ଦେଖାବାର୍ ଲାଗି, ହେଲା। ଦେଖ, ଦିଶୁଛେ ଜଷ୍ଟ ଟିକେ ଟିକେ। ସେ ଦେଖ, ସେ ଯେନ୍ ନାଇଁ ଦିଶୁଛେ ହେଟା, ହେ ଦେଖ ହେଟା। ହେ ଜାଗାରେ ପୁରା ଆମେ ଠିଆ ହେଇକରି ଭାବୁଥିଲୁ ଯେ ଲୋକ୍ ହେତ୍କି ଉପରକେ ଯାଉଛନ୍ କେନ୍ତା। ବାକି ଯେତେବେଲେ ଆମେ ଏଇ ଜାଗାକେ ଆସ୍ଲୁ, ମେହସୁସ୍ କରି ପାରଲୁ ପ୍ରକୃତରେ ଭଗବାନଙ୍କ ଆଶୀର୍ବାଦ ଥିଲେ କାଣା ନାଇଁ ହୁଏ। ଦେଖ, ଏନ୍ତା କିଛି ଅଛେ ମୋର୍ ଭାଇ ଦୃଶ୍ୟ। ବାକି ପୁରା ଖତରନାକ ଲାଗୁଛେ ୟାର, ଜାଗାଟା ପୁରା ମସ୍ତ ଲାଗୁଛେ। କେବେ ଯଦି ଟାଇମ୍ ବାହାର କରି ପାରୁଛ, ଜାଗାକେ ଆସ, ପୁରା ଜବରଦସ୍ତ ଲାଗ୍ବା, ହେଲା। ତ ଚାଲ, ବର୍ତ୍ତମାନ ସେ ତଲକେ ଯିମା, ଦେଖମା ଟିକେ ଗୁମ୍ଫା କେନ୍ତା କାଣା ଅଛେ, ହେଲା। ସମସ୍ତେ ବନି ରୁହ ବ୍ଲଗରେ। ତ ମୋର୍ ଭାଇ, ଏଇଟା ହେଲା ରାସ୍ତା, ଗୁମ୍ଫା ରାସ୍ତା ଏଇଟା। ଦେଖ, ପୁରା ତଲ୍ ହେଇଛେ ୟାର, ଡର ଲାଗୁଛେ। ଦେଖ କେନ୍ତା ଲାଗୁଛେ ଭ୍ୟୁ ଯେ, ମସ୍ତ। କାଏଁ ଗଲ ରେ? ଖାଲି ଗୁମ୍ଫା ଅଛେ କାଏଁ ନା? କେନ୍ତା ଲାଗୁଛେ ଖାଲି ଜାଗା ଦେଖୁଥିବ, ଯଦି ପଡ଼ି ପୁଡ଼ା ଗଲ। ନାଇଁ କହ ଭଗବାନ ଏନ୍ତା। ନାଇଁ କହୁଛେଁ। ଦେଖ କେନ୍ତା ଲାଗୁଛେ ଖାଲି ଭ୍ୟୁ ଯେ। ପୁରା ଥରେ ଆଇଲ ବୋଲେ ଜାଗାକେ ଭୁଲି ନାଇଁ ପାର ୟାର। ପୁରା ଜବରଦସ୍ତ ଲାଗୁଛେ ଜାଗାଟା। ତ ମୋର୍ ଭାଇ, ରାସ୍ତା ଦେଖୁଥିବ କେନ୍ତା ରାସ୍ତା ହେଇଛେ ଯେ, ହେଲା। ରାସ୍ତା ଦେଖ ଭାଇ, ଏ ଦେଖ, ଏଇଟା ଗୁମ୍ଫା, ଭାଇମାନେ ଗଲେନ ସେ ରାସ୍ତାକେ ଦେଖ। ଏନ୍ତା କିଛି ରାସ୍ତା ଦେଇକିରି ଆଇବ ମୋର୍ ଭାଇ ଏଇଟା, ହେଲା। ସେ ରାସ୍ତା ସାଡ଼ୁ ଉପରେ ଆଇଲୁ ରାସ୍ତା ଦେଇକିରି ଏଇଟା। ଦେଖ, ବର୍ତ୍ତମାନ ସେ ତଲକେ ଯିମା, ଚାଲ। ମୁଇଁ ବି ବର୍ତ୍ତମାନ ଯିମି ସାଡ଼େ। ଦେଖ ମୋର୍ ଭାଇ, ରାସ୍ତା ଖାଲି କେନ୍ତା ଅଛେ ଯେ, ବାକି ଜଗନ୍ନାଥ ମାମୁଙ୍କର ଆଶୀର୍ବାଦ ଥିଲେ, ଏ ଭଗବାନ ପ୍ରଭୁ ସୀତାରାମ, ରାଧେ ଶ୍ୟାମ। ତ ଫାଇନାଲି, ଫାଇନାଲି, ଫାଇନାଲି ଭାଇ, ଏତ୍କି ଖୁସ୍ ଲାଗଲା। ଦେଖ, ଆମେ ସେ ଗୁମ୍ଫାକେ ପଳେଇ ଆସ୍ଲୁ ଭାଇ। ଫାଇନାଲି ଡେଷ୍ଟିନେସନ କେ ପହଞ୍ଚିଲା। ୟାର, କି ଖୁସ୍ ଲାଗୁଛେ, କି ଖୁସ୍ ଲାଗୁଛେ ନା, ଦିଲକେ ପୁରା ସୁକୁନ ମିଲି ଯାଉଛେ। ମୁଇଁ ଡରି ଯାଉଥିଲି। ତ ଚାଲ, ବର୍ତ୍ତମାନ ତମକୁ ଦେଖଉଛେଁ, ମହାପ୍ରଭୁ ଯେନ୍ ଜାଗା ଲୁକେଇକି ରଖିଥିଲେ, କେତେ ବର୍ଷ ଭାଇ? 144। 144 ବରଷ ମୋର୍ ଭାଇ। ଯେନେ ପାତାଲି ହେଇଥିଲେ ମହାପ୍ରଭୁ, ହେଲା। ସେ ଜାଗାଟା ହଉଛେ। ଯେନେ ପୁରା ମହାପ୍ରଭୁକେ ଲୁକେଇକି ରଖିଥିଲେ 144 ବରଷ। ବର୍ତ୍ତମାନ ସେ ଜାଗାକେ ପହଞ୍ଚି ଯାଇଛୁ ଆମେ। ତ ଚାଲ, ବର୍ତ୍ତମାନ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କର୍ମା। ଚାଲ, ଜୟ ଜଗନ୍ନାଥ ମୋର୍ ଭାଇ। ଦିଲ ସେ ସମସ୍ତେ ଭିଡିଓରେ କମେଣ୍ଟ କର, ଜୟ ଜଗନ୍ନାଥ। ଜୟ ଜଗନ୍ନାଥ ମହାପ୍ରଭୁ। ଦେଖ ମୋର୍ ଭାଇ, ମହାପ୍ରଭୁ ପୁରା ଭିତରେ ଅଛନ୍। ହେଲା। ଦେଖ। ଦେଖ ମୋର୍ ଭାଇ, ଜୟ ଜଗନ୍ନାଥ ପ୍ରଭୁ, ତମର ଆଶୀର୍ବାଦ ଲାଗି ଆମେ ଏତ୍କି ଦୂରେ ଆସି ପାରଲୁ, ଏତ୍କି ଭିତରକେ ସାହସ କରି ଆସି ପାରଲୁ। ହେଲା। ମୋର୍ ଭାଇ, ରିଏଲ୍ ହେ ପୁରା। ଜୟ ଜଗନ୍ନାଥ ପ୍ରଭୁ, ପୁରା ନ୍ୟାଚୁରାଲ ହେ। ଇଟା ସବୁ ଆଲାଇ ତ ମନକେ ନା ଆଲାଇ, ବାଦଲ ଫାଦଲ ସବୁ। ଇଟା ଦେଖ, ଏନ୍ତା କିଛି ରାସ୍ତା ଅଛେ ମୋର୍ ଭାଇ, ଗୁମ୍ଫା ରାସ୍ତା ଏନ୍ତା କିଛି ଅଛେ ଏଇଟା। ମୋର୍ ଭାଇ ଦେଖ। ଜୀବନ ମରଣ ସାଙ୍ଗେ ଖେଲ କଲା। ଲାଷ୍ଟ ଟାଇମ୍ ତମକୁ ଦେଖଉଛେଁ, ଦେଖ ଏଇଟା। ହେଲା, ଏଇଟା ହେଲା ସେ ଗୁମ୍ଫାଟା। ମହାପ୍ରଭୁ ଏ ଯେନ୍ ଜାଗାରେ ଲୁକେଇକି ରଖିଥିଲେ, ହେଲା। ଦେଖ, ମହାପ୍ରଭୁ ପୁରା ସେ ଭିତରେ ପୁରା ଅଛନ୍, ତମକୁ ଦେଖାଲି ଅଲରେଡି, ହେଲା। ବାକି ଖତରନାକ ଜାଗାରେ ଅଛନ୍ ମହାପ୍ରଭୁ ପୁରା। ଆସବାରଟା ବହୁତ ମୁସ୍କିଲ ହେଇଯାଉଛି ଏ ଜାଗାକେ ଭାଇ। ହେଲା, ରାସ୍ତା। ଏନ୍ତା କି ରାସ୍ତା ଅଛେ ଭାଇ, ଏଇଟା ରାସ୍ତା ଦେଇକିରି ପୁରା ଆମେ ଉପରକେ ଯିମୁ। ଏଇଟା ଏ ରାସ୍ତା ପୁରା ସିଆଡ଼ୁ ସାଡ଼େ ଦେଇକିରି ପୁରା ଉପରକେ ଯିମୁ ଏଇଟା। ଦେଖ, ଏତ୍କି ଲାଷ୍ଟ ଟାଇମ୍ ଦେଖାଲି। ତ ମୋର୍ ଭାଇ, ମୋର୍ ମୋବାଇଲର ଚାର୍ଜ ବି ଅଲରେଡି ସରି ଗଲାନ, ଆଉ 2% ଅଛେ। ବାକି ଆଜି ଭିଡ଼ିଓକେ ଏଣ୍ଡ କର୍ମା। ବାକି ଇନୁ ଗଲା ବେଲକେ ଭିଡ଼ିଓ ବନେଇ ନାଇଁ ପାରେ, କାଏଁ ମୋର୍ ମୋବାଇଲର ଚାର୍ଜ ସରିଗଲାନ। ଭିଡ଼ିଓ ଯଦି ଭଲ ଲାଗଲା ତ ଗୋଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ଭିଡ଼ିଓ ନୂଆ ଦେଖୁଛ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ତ ଚାଲ, ମିଲମା ଫେର୍ ଗୋଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍ରେ। ସମସ୍ତେ କମେଣ୍ଟରେ ଲେଖ, ଜୟ ଜଗନ୍ନାଥ।